ଏକ୍ଜାମରେ କ୍ୱାଲିଫାଏ ନାଇଁ କରଲେ ଇ କାମ କରି ଲାଗବା ନା। କରି ଲାଗବା। ତ ଫାଇନାଲି ଆମେ ଇଟା ପହଞ୍ଚି ଗଲୁ ରାଉରକେଲା। ଇ ବାଟେ ଚଢ଼ି ଯାଉନ, ହେନ୍ତା କରି। ତ ଇଟା ହଉଛେ ରାଉରକେଲା ଷ୍ଟେସନ, ଜଙ୍କସନ ଷ୍ଟେସନ। ଏକ୍ଜାମରେ କ୍ୱାଲିଫାଏ ନାଇଁ କରଲେ ଇ କାମ କରି ଲାଗବା ନା। କରି ଲାଗବା। ଆ ହେମନ୍ତ, ପୁରା ହ୍ୟାଣ୍ଡସମ୍ ଦିଶୁଛ ହୋ। ସେ ଚକୋଲେଟ୍ ବୟ ହୋ, ବୁଝିଲ? ସାଇଡ୍ ସାଇଡ୍ କରିକି ଦେଖୁଥ ଯେ ଷ୍ଟୁଡିଓ ଗୁଟେ ଦେଖିଲେ ଫଟୋ ଯୁଡେ କାଢ଼ମା ରେ ବୁଆ। ବେଲେ ଆମେ ଯେନ୍ ସେଣ୍ଟରକେ ଯିମା, ହେ ସେଣ୍ଟରଟା ଇଠୁ ଯେନ୍ ସାଇଡ୍ ଯାଉଛୁଁ ଆଗକେ ଅଛେ ନା ଫେର୍ ଅଲଗା କେନ୍ ରୁଟ୍ ଧରି ଲାଗବା? ସିଧା ଅଛେ। ସିଧା? ଇନୁ 4 କିଲୋମିଟର। ଇନେ ଭାଇ ଗୁଟେ ଷ୍ଟୁଡିଓ ଦିଶଲା, ଫଟୋ ଷ୍ଟୁଡିଓ, ସେଟା ବନ୍ଦ ଅଛେ ଫିଲହାଲ। ତ ମତେ ଗୁଟେ ଫଟୋ ଷ୍ଟୁଡିଓର ତଲାସ ଅଛେ। କାଣା ଯେ କି ବେଲେ ମତେ ଫଟୋ ଯୁଡେ ଦରକାର ଅଛେ ଆଡମିଟ୍ କାର୍ଡ ସାଙ୍ଗେ। ତ ଇଟା ହଉଛେ ରାଉରକେଲାର ଟାଉନ। ଭାଇ, ଭିଡିଓ ବନାବ ହେଲେ ଲଜାବନି, ଲଜେଇ ଗଲ ବେଲେ ସରିଗଲ। ଆସ୍ ପାସ୍ କିଏ କାଣା ଦେଖୁଛେ, ଦେଖୁଥାଉନ୍। ଆଉ ଗୁଟେ ବି ଦେଖୁଛେ ସିଆଡ଼େ। ଇଆଡ଼େ, ଆମର ଲେଫ୍ଟ ଆଡ଼େ ଜାଗା ଦେଖ। ସେ ଦିଦି ବି ଦେଖୁଛନ୍ ଆମକେ ଭିଡିଓ ବନାବାର ଦେଖିକିନା। ଫଟୋ ଷ୍ଟୁଡିଓ ଦେଖ ୟାର, ଭିଡିଓ। ଆଉ ଗୋଟେ ବି ଷ୍ଟୁଡିଓ ମିଲୁନି, ଫଟୋ ଷ୍ଟୁଡିଓ। କେନେ? ଫଟୋ ଜେରକ୍ସ ମାନେ। ଓହୋ, ହେନେ ଫଟୋ ବି ଭରେଇ ଦେବା ତ? ହଁ, ଭରେଇ ଦେବା। ସେଲ୍ଫି ମାରିକି ପକେଇବ। ଅଛେ ଫଟୋ କେନ୍ ତୋର୍ ନ? ରାଉରକେଲାର ଷ୍ଟେସନର 2 କିଲୋମିଟର ଇଦି ସେଦି ବୁଲଲା ପରେ ଫିଲହାଲ ମିଲିଛେ ଗୁଟେ ଫଟୋ ଷ୍ଟୁଡିଓ। ଚାଲ। ହେବା? Okay, done. ଇଟା ହଉଛେ ରାଉରକେଲା ITI। Exam ଅଛେ 1ଟାରେ। ଏଣ୍ଟ୍ରି ଷ୍ଟାର୍ଟିଂ ଅଛେ 11:30ରୁ 12:30, ବଟ୍ ପିଲାମାନେ 11:30 ନୁହେଁ ହୁଏ, ଫିର୍ ଭି ଏଣ୍ଟ୍ରି ହେଇଗଲେନ। 1.5 ଘଣ୍ଟା, ପାଖାପାଖି 1.5 ଘଣ୍ଟା ଇମାନେ ହେ ଏକ୍ଜାମ୍ ହଲ୍ ଭିତରେ ଛାଏଁରେ ଥଣ୍ଡା, ଏକ ତ ଥଣ୍ଡା ଲାଗୁଛେ, ଏତ୍କି ଥଣ୍ଡାରେ ହେମାନକେ ବସବାର ଏତ୍କି ଏକ୍ସାଇଟମେଣ୍ଟ। ତ ଇଟା ହଉଛେ ରାଉରକେଲା ITI, ଟିକେ ଦେଖି ଦେଇଥାଉଁ, ଫେର୍ କେଭେ ଆସି ପାରମା ନି ପାରମା। ସାଇ ବସ୍ତିଆ Memorial Trust, Sai Institute of Technology, Rourkela. ଦେଖିଦିଅ। ଆଉ ପୁରା ଦେଖିଦିଅ, ବସ୍ତିଆ ମେମୋରିଆଲ ପୁରା। ରାମକୃଷ୍ଣ ବସ୍ତିଆ। ତ ଭିତରେ ସବୁ ଲେଖିଦେଇଛନ୍ କି ପେନ୍ ଧରିକିରି ଆସ ବୋଲିକରି। ଲେଖିଦେଇଛନ୍, ମୋବାଇଲ ଢୁକେଇ ଦେବ। ଇଲେକ୍ଟ୍ରିକାଲ ବାଲା କାହେ ଗୁଟେ ଛେକ ପଚର ଟିକେ। ଇଲେକ୍ଟ୍ରିକାଲ ବାଲା ନାଇଁ, MMB ବାଲେ। ଇଲେକ୍ଟ୍ରିକାଲ ବାଲା ନାଇଁ, ସବୁ ଇଲେକ୍ଟ୍ରିକାଲ ବାଲେ। ଇଟା ଯେତେ ଗୁଡ଼ିଏ ସବୁ ବାହାରୁଛନ୍, ଇଟା ଫାର୍ଷ୍ଟ ବ୍ୟାଚ୍ ଏକ୍ଜାମ୍ ଦେଇକିନା ବାହାରିଲେନ। ଏମାନେ ସବୁ MMV trade ବାଲେ ଥିଲେ, ଇଲେକ୍ଟ୍ରିକାଲ ବାଲେ ତ ଗୁଟେ ବି ଦେଖା ନି ଯିବାର। ବୋଧେ ଫାର୍ଷ୍ଟ ବ୍ୟାଚ୍ଟା ଖାଲି MMV ବାଲାକର ଥିଲା ବୋଧେ, ଆଉ ସେକେଣ୍ଡ ସିଫ୍ଟଟା ଇଲେକ୍ଟ୍ରିକାଲ ବାଲାକର ଅଛେ। ଆଉ କେନ୍ତା ଲେଖଲୁ ଅସି, ତୁ ବତା ଟିକେ। ବହୁତ ବେକାର। ବତା ଟିକେ, ବତା। ବହୁତ ବେକାର ଲେଖିଛି କହିଲି। ଏଇ ଠକୁଆଟେ। ଆଉ ସିକନ, ଟିକେ ହାଏ କରିଦିଅ। ହାଏ। ଆଉ କେନ୍ତା ଲେଖଲ, ଏକ୍ଜାମ କେନ୍ତା ହେଲା ବତ? ବଢ଼ିଆ ହେଇଛି। ନମ୍ବର 4। ଫଟୋଟେ ଖିଚମି ନା ଭିଡିଓ କରୁଛେଁ ବେ? ପରଦିନ ଫେଲ୍ ଦେଲା, ଇଟା ହଉଛେ। ମୁଇଁ ବି ତ ଭଲ୍ ଦେଇଛେଁ। ଟିଟଲାଗଡ଼ରେ ଇନୁ ଆସିଛେ। ପହେଲା ଇଟା ହେଇଛେ। ଇନୁ ଫେଲ୍ ଦେଇଥିଲା, ଇନୁ। କେନେ? ଇନୁ ଫେଲ୍। ଆରେ। ଲାଲା ଇଟା କରୁଛେ ସ୍କାନ୍। ଜିପେ। ପଇସା ନାଇଁ ନ ଦେଖ, ହେଥିର୍ ଲାଗି ନାଇଁ ନେବାର୍। ନାଇଁ, ନାଇଁ, ନେଟୱାର୍କ ବେଲେ ନାଇଁ ପାଉଥିବା। ହେଲା ହୋ।